ବାସ୍ ଟିକେ ହାଇ କରିଦିଅ ଭାଇ। ହଁ, ଇ ଭାଇ। ତ ସାଙ୍ଗମାନେ, ଇ ବାଟେ ଦେଖି ପାରୁଥିବ, ବାସ୍ କଥାବାର୍ତ୍ତା ଚାଲଲାଛେ ଆମର ଉର୍ଦ୍ଦବ ଭାଇ ଆରି ଆମର କୈଲାଶ ଭାଇ, ଯେନ୍ତା କି ଆମର ଲାଗି ଟିକେ ଥଣ୍ଡା ଫଣ୍ଡା ଟିକେ ଆଣିଦେଲେ, ବହୁତ ବହୁତ ଧନ୍ୟବାଦ ସେ ଭାଇ। ତ ଭାଇ ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ କରବା। A few moments later. ସାଙ୍ଗମାନେ, ପୁଣି ଥରେ ଆଉ ଗୋଟେ ଭିଡ଼ିଓ ତାନେ ସ୍ୱାଗତ କରିଲି। ତ ସାଙ୍ଗମାନେ, ଆଜି ମୁଁ ଆସିଛି ମାନେ ଭାଲୁକନାଳୀରେ, ଯୋଉ ମୁଁ ଗୋଟେ ଭିଡ଼ିଓ କରିକିନା ନେଇଥିଲି, ସେ ଭାଇ ପାଖରେ ଏକା ଆମେ ଆସିଛୁ ଆଜି। ଆମ ମାନିକ ଭାଇ ଆହୁରି ଆମ ଉର୍ଦ୍ଦବ ଭାଇ, ସେ ମାନେ ତାଙ୍କ ସହିତ ମୁଁ ଆସିଲି ଆଜି। ତ ସେ ଭାଇମାନେ ଆଜି ସେ ଭାଇମାନ ସହିତ ଇଣ୍ଟରଭ୍ୟୁ ନେବେ। ସେ ଇଣ୍ଟରଭ୍ୟୁ ଉର୍ଦ୍ଦବ ଭାଇର ୟୁଟ୍ୟୁବ୍ ଚ୍ୟାନେଲ୍ ତାନେ ଦେଖିପାରବାସ୍। ଆରି ମୁଇଁ ଯେନ୍ତାକି ତାଙ୍କ ଘର ପଟରେ ଯାଇକିନା ମୁଇଁ ଦେଖାଇବି। ଆମ ଉର୍ଦ୍ଦବ ଭାଇ, ମାନିକ ଭାଇ ସମସ୍ତେ ଅଛନ୍ତି ସେପଟରେ, ମୁଇଁ ଟିକେ ଯାଇକିନା ମୁଁ ଦେଖାଇବି। ଯେନ୍ତିକି ଦେଖିପାରୁଥିବାସ୍, ସେ ବାଟେ ତାକର ଘର। ତ ନେକ୍ସଟ ଭିଡ଼ିଓ ତାନ ତ ଦେଖିରେବାସ୍। ମୁଇଁ ଗୋଟେ ଭିଡ଼ିଓ ତାନେ ଇ ଜାଗାନେ ଆଇକରି, ଯେନ୍ତାକି ଆମର୍ ନବରଙ୍ଗପୁର ଡିଷ୍ଟ୍ରିକ୍ଟ କାଜେ ଏନ୍ତି ପ୍ଲାଇ ବଟମ୍, ଯେନ୍ତିକି ଏନ୍ତି ନି ଆଏ ଆମର୍ ନବରଙ୍ଗପୁର ଜିଲ୍ଲାର କାଜେ, ଏନ୍ତି ଆଛେ ଇ ଭାଇମନ୍ ଲଗେ ପ୍ଲାଇ ବଟମ୍ସ। ନବରଙ୍ଗପୁର ଜିଲ୍ଲାର କାଜେ ଏନ୍ତି ମସ୍ତ ଆଛେ। ମିଲିୟନ ପୁରଲାଟା ଏକା ତିନିଟା ଆଛେ, ଆହୁରି ତାର୍ ସଙ୍ଗେ ଏଇ ଲକ୍ଷେ ପୁରଲାଟା ତିନିଟା ଆଛେ। ଏନ୍ତି ସେ ବିଷୟନେ ନେଇକରି ଆମର୍ ଉର୍ଦ୍ଦେବ ଭାଇମନ୍ ଆରି ଆମର୍ ମାନିକ ଭାଇ ଆଜି ଇଣ୍ଟରଭ୍ୟୁ ନେବା କାଜେ ଆଇଲାଇ। ଆରି ସେ ଭାଇମନ୍‌କୁ ମୁଇଁ ନିଜେ କହିଲି ଯେ, ନାଇଁ ଭାଇ, ଏଥି ଗୋଟେ କେନ୍ତି ଆମର୍ ନବରଙ୍ଗପୁର ଡିଷ୍ଟ୍ରିକ୍ଟ କାଜେ ଏନ୍ତି ଏକ ନମ୍ବର ସର୍ଟ ଚ୍ୟାନେଲ୍ କାଜେ, ପ୍ଲାଇ ବଟମ୍ ସ୍କିନ୍ ଗୋଟେ ଆମର୍ ଭାଇ ଗୋଟେ କାଛେ ଏନ୍ତି କିଛି ବୋଲତେ ମୁଇଁ କହିଲାରୁ ସେମାନେ ବି ଇଣ୍ଟରଭ୍ୟୁ ନେବା ପାଇଁ ଆସିଛନ୍ତି। ତ ସେମାନଙ୍କ ଇଣ୍ଟରଭ୍ୟୁ ଭିଡ଼ିଓ ତାଙ୍କ ଚ୍ୟାନେଲ୍‌ରେ ଏକା ଦେଖିପାରିବେ। ଆହୁରି ମୁଁ ତାଙ୍କ ଘର ପଟରେ ଏକା ଯାଇକିନା ଦେଖାଇବି, ଉର୍ଦ୍ଦେବ ଭାଇମାନେ କ'ଣ କରୁଛନ୍ତି, କେନ୍ତି କରୁଛୁ, ସବୁ କିଛି ମୁଇଁ ଟିକେ ତାଙ୍କ ଭିଡ଼ିଓ, ମାନେ ମୋ ଭିଡ଼ିଓରେ ମୁଁ ତୁମମାନଙ୍କୁ ଦେଖାଇବି। ତାଙ୍କ ମାନେ ତାଙ୍କ ଭିଡ଼ିଓ ଦେବା ପାଇଁ ହେଲେ ତାଙ୍କ ଚ୍ୟାନେଲ୍‌ରେ ଏକା ଛାଡ଼ିବେ, କିନ୍ତୁ ଇଏ ଇଣ୍ଟରଭ୍ୟୁ ଭିଡ଼ିଓ ଛାଡ଼ିବେ ତାଙ୍କ ଚ୍ୟାନେଲ୍‌ରେ। ମୁଁ ଏମିତି ଗୋଟେ ଛୋଟିଆ ମୋଟିଆ ଗୋଟେ ବ୍ଲଗିଂ କରି ଦେଖାଉଛି ତୁମମାନଙ୍କୁ। ତ ସେ ଘର ପାଖରେ, ମାନେ ଘର ପଟରେ ଏକା ଯାଇକିନା ଦେଖାଇବା। ତ ଚାଲ। ତ ସାଙ୍ଗମାନେ, ଦେଖିପାରୁଥିବ, ସେ ବାଟେ ଉର୍ଦ୍ଦବ ଭାଇ ଆରି ଭାଇମାନେ ଆସିଥିବେ, ଯେନ୍ତାକି ମୁଇଁ ଆପକୁ ଆଇକରି ଏମିତି ଇଣ୍ଟରଭ୍ୟୁ ନେଇଥିଲି, ସେ ଭାଇମାନେ ଆଛେ, ଦେଖିପାରୁଥିବ। ସବୁ ଲୋକେ ଜୁହାର ଭାଇମାନ। ଜୁହାର ନା ଭାଇ, କରି ଦେଲିସ୍। ଜଷ୍ଟ ଏବେ ଏକା। ଧନ୍ୟବାଦ ଭାଇ। ଆରେ ଇ ବାଟେ ଦେଖିପାରୁଥିବ, ଟିକେ ହାଇ କରିଦିଅ ଭାଇ। ହଁ, ଇ ଭାଇ ମୁଇଁ ତ ଜାନିରେବାସ୍, ଯେନ୍ତାକି ମୋର୍ ଆରି ଗୋଟେ ଭିଡ଼ିଓ ତାନେ ଦେଖିକରି। ଆରେ ଇ ଭିତରେ ଏକା ଆମେ ଟିକେ ଝିକିରି ତକେ, ବୋଲେ ଭିତରେ ଟିକେ ଆମେ ଝିକିରି ଦେଖାଇବା। ଚଲୋ। ମାନେ ଦେଖିପାରୁଥିବ, ଏବେ ବର୍ତ୍ତମାନ ଘର ଭିତରେ ପହଞ୍ଚି ସାରିଲି। ଆହୁରି ଭାଇମନ୍ ବସଲେ ଯେତେବେ ଆମର ୟୁଟ୍ୟୁବର ଭାଇମନ୍। ସେ ଭାଇମନ୍ ସହିତ ଆମ ଆହୁରି ଗୋଟେ କାମ ବ୍ଲଗିଂ କରବା ଭାଇମନ୍ ଆଜି ଆସିଥିଲେ। ସେ ଭାଇମନ୍ ଇଣ୍ଟରଭ୍ୟୁ ନେଲେ ସେ ଭାଇମନ୍ ସହିତ, ତ ବହୁତ ସୁନ୍ଦର ଲାଗଲା। ଆରି ସେ ଭାଇମନ୍ ଇଣ୍ଟରଭ୍ୟୁ ନେଲାଟା ତାଙ୍କର ଚ୍ୟାନେଲ୍‌ରେ ଏକା ଦେଖିପାରବାସ୍, ଯେନ୍ତାକି ଉର୍ଦ୍ଦବ ଭାଇ ଆହୁରି ମାନିକ ଭାଇ, ସେ ଭାଇମନ୍ ଦୁଇ ଜଣ ଆସିକିନା ଆଜି ଇଣ୍ଟରଭ୍ୟୁ ନେଲେ। ତ ଭାଇମନ୍ ସହିତ ସେ ଭିଡ଼ିଓ ତାଙ୍କ ଚ୍ୟାନେଲ୍‌ରେ ଏକା ଦେଖିପାରିବ। ତ ଆଜି ମୁଁ ଗୋଟେ ଛୋଟିଆ ମୋଟିଆ ଏମିତି ଟିକେ ବ୍ଲଗ୍ ଟିକେ କରିଦେବି ବୋଲି। ତ ଏତିକି କରି ଭିଡ଼ିଓ ଶେଷ କରିବି। ଆରେ ଭାଇମନ୍, ଟିକେ ହାଇ ହାଇ କରିଦିଅସ୍। ହାଇ ହାଇ। ମାନିକ ଭାଇ ଗୋଟେ ଅଛି। ଆରେ ଭାଇ ମିଶା ଗୋଟେ ମାନେ ତାଙ୍କର ଚ୍ୟାନେଲ୍ କାଜେ ମେନ୍ I. ସେ ଭାଇ ବସଲା ଅଛି। ତ ସାଙ୍ଗମାନେ, ଏଇ ବାଟେ ଦେଖିପାରୁଥିବ, ବାସ୍ କଥାବାର୍ତ୍ତା ଚାଲଲାଛେ ଆମର ଉର୍ଦ୍ଦବ ଭାଇ ଆରି ଆମର କୈଲାଶ ଭାଇ। ଆରି ମାନିକ ଭାଇ ବାଟେ ବସିକରି ମୋବାଇଲ ତାନେ ଏକା ସଜାଇଛେ ପର ଲାଗଲା, ତାର ଭିଡ଼ିଓକେ ଏଡିଟ୍ କରୁଛେ ଏବେ। ଆରି ବାଟେ କାଇଟା ଆନଲେ ଚେତ୍? ହଁ, ମଦ ଆନଲେ ଚେତ୍। ବୋଲେ ଗୁଡ଼େ ଗଲା କାଇ ଦେବୁ ଆମେ ମିଶା। ଆଉ ସାଙ୍ଗମାନେ, ଯେନ୍ତାକି ଆମର ମାନିକ ଭାଇ କହିଲା ନାଇଁ କି ମଦ ଆନି ଦେଲା ଯେ ବୋଲତେ, ମଦ ଦେଖି ଦେଖା, ପୁରା କୁଲିଂ ବାଲା ମଦ ଆଇ, ଏମିତି ସେମିତି ମଦ ନମାଇ ବୋଲଲେ ପୁରା କୁଲିଂ ଆଛେ। ଆରେ ଇ ବାଟେ ଭାଇମନ୍ ରେଡି କରବା କାଜେ ରେଡି ଆଛେ ତେବେ। ଦେଶୀଟା ଭାଇ, ଦେଖି ପାରୁଥିବେ। ଦେଶୀଟା ନେ ଭାଇ। ବହୁତ ସୁନ୍ଦର ଭାବରେ ଆମର ଲାଗି ଏମିତି କିଛି ଆନିଦେଲେ ଚେତ୍ ପିଇବା ଲାଗି ଥଣ୍ଡା। ଟିକେ ଅନ୍ଧାର ରାତି, ଟିକେ କ୍ୟାମେରା ଟିକେ ଜାଲ ସାଇଜ ତିରିସି। देख सकते हो, ये है जो है दारू है, पौआ है, देसी। पीने से उसके बाद तो मात के करे जाएंगे बोला, मने मोरा लास। ତ ସାଙ୍ଗମାନେ, ଦେଖିପାରବା, ସେ ବି ବର୍ତ୍ତମାନ ଆମର ଭାଇମନ ଯେନ୍ତା କି ଆମର ଲାଗି ଟିକେ ଥଣ୍ଡା ଫଣ୍ଡା ଟିକେ ଆଣିଦେଲେ, ବହୁତ ବହୁତ ଧନ୍ୟବାଦ ସେ ଭାଇମନକେ। ଭାଇ ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ କରବା, ଆମର ଗାଁ ଆଇଲେ। ଭାଇ, ଆର୍ ଇ ବାଟେ ଦେଖିପାରୁଥିବା, ସବୁ ପିଇବା ଚାହିଁଛନ୍ତି ଥଣ୍ଡା। ଏମିତି କରି ଆମେ, ଯେମିତି କି ଆମେ ପିଇବୁ ଥଣ୍ଡା, ତାପରେ ଆମେ ତମକେ ଦେଖାଇବୁ। ବହୁତ ସୁନ୍ଦର ଲାଗଲା।